ହ୍ୟାଲୋ, ହାଏ, ନମସ୍କାର, welcome to my new vlog. ଏବେ ମୁଇଁ ଆସିକରି ପହଞ୍ଚି ଯାଇଛେଁ ରୁପ୍ରା ରୋଡ୍ ଷ୍ଟେସନରେ, ଆଉ ମୁଇଁ ଆଜି ଯିବି ରାୟପୁର। ତ ଚାଲ ଦେଖମା ରାୟପୁରର ମୁଇଁ କେନ୍ ଜାଗାକେ ଯାଉଛେଁ, ସବୁ ଦେଖାବି। ବର୍ତ୍ତମାନ ମୁଇଁ ରୁପ୍ରା ରେଲୱେ ଷ୍ଟେସନରେ ଟ୍ରେନ୍ର ୱେଟିଂରେ ଅଛେଁ, ଆଉ ମୁଇଁ ଯିବି ପ୍ୟାସେଞ୍ଜରରେ। ଟ୍ରେନ୍ ଅଛେ ମୋର୍ 11:47। ତ ଟାଇମ୍ ବର୍ତ୍ତମାନ ହେଇଯାଇଛେ 11:06 ହେଲାନ। ଇଟା ହଉଛେ ଆମର୍ ରୁପ୍ରା ରେଲୱେ ଷ୍ଟେସନ୍, ଯେନେ କି ମୁଇଁ ଟ୍ରେନ୍ର ୱେଟିଂରେ ଅଛେଁ। ମୋର୍ ଟ୍ରେନ୍ 11:47ରେ ଅଛେ। ଏବେ লগଭଗ ରହିଯାଇଥିବା କମରାଦୋଲା ଥି। ଆଉ ଚାଲନ୍ ଦେଖମା ଆଗକେ କାଣା କାଣା ହଉଛେ। ଟ୍ରେନ୍କେ ଜୁଗି ଜୁଗି ପୁରା ହାଲିଆ ଟାଇଟ୍। କେତେବେଲେ ଆସ୍ବା କେନ୍ ଜାନିଛେ ଟ୍ରେନ୍, କେତେ ବସ୍ବ। ଆଉ ପୁରା ଇଆଡ଼େ ଦେଖ, ସବୁଆଡ଼େ ଟ୍ରେନ୍ ହେଇଗଲାନ, ଆସିକରି ଆମକେ 2 ଘଣ୍ଟା ହେଇଗଲାନ ଟିକେଟ୍ କାଟି କରି ବି। ଇଆଡ଼େ ଟ୍ରେନ୍ର ଦର୍ଶନ ନାଇଁ। ଆଉ କାଣା କର୍ମା, ସବୁ ଟ୍ରେନ୍ ମାନେ ତ ଆସୁଛେ, ଯେନ୍ଟା ଆମେ ଯିମୁ ଯେନ୍ ଟ୍ରେନ୍, ସେ ଟ୍ରେନ୍ ହିଁ ନାଇଁ ଆସ୍ବାର୍। ଦେଖୁଁ ଆଗକେ। ବର୍ତ୍ତମାନ ଟ୍ରେନ୍ ଆସିଗଲାନ, ଆଉ ମୁଇଁ ଟ୍ରେନ୍ ଭିତରେ ବସି ସାରିଲିନ। ଏଟା ହଉଛେ ଟ୍ରେନ୍ର ଭିତରର ନଜାରା। ଦରକାର ଥିଲା ସାଇଡ୍ ସିଟ୍, ଆଉ ମତେ ଲମ୍ବା ସିଟ୍ ମିଲିଥିଲା। ଆଉ ଟ୍ରେନ୍ ଛାଡ଼ି ବସଲାନ ଧୀରେ ଧୀରେ ରୁପ୍ରାରୋଡ଼ରୁ। ମତେ ବର୍ତ୍ତମାନ ସାଇଡ୍ ସିଟ୍ ମିଲିଗଲା, ଆଉ ଟ୍ରେନ୍ ବହୁତ ସ୍ପିଡ୍ ବି ଚାଲିଛେ। ଛୁକୁ ଛୁକୁ ରେଲଗାଡ଼ି ଥି ମୋର୍ ସୁନା ରେ ଆଉଛେ ରେ ଆଉଛେ ଚଢ଼ି। ଆରେ ଛୁକୁ ନଦୀ କ୍ରସ୍ କଲୁ ଆଉ ରହେନଭଟା କି ମୁରିବାହାଲକେ ପହଞ୍ଚିଥିଲାନ ଟ୍ରେନ୍ ବହୁତ ଟାଇମ୍ ପରେ। ଆଉ ସେନେ ଶିବାଜୀ ମହାରାଜର ଫଟୋ ଦେଖିଲି ବେଲେ ସୁଟ। ଟ୍ରେନ୍ରେ ବସି ବସି ପୁରା ବହୁତ ବୋର୍ ଲାଗୁଥିଲାନେ। ଆଉ ମୁଇଁ ଭାବଲି, ଦେଖ ଆଗାଡ଼େ ଏଇଟା ଗୋଟେ ବନ୍ଧଟେ ଥିଲା, ସୁଟ୍ କରସି ବୋଲି ଭାବଲି, ଭଲ୍ ଲାଗୁଥିଲା। ଲେକିନ୍ ହରିୟାଲି ଦେଖବାର୍ ଲାଗି ଟିକେ ବହୁତ ଭଲ୍ ଲାଗ୍ସି। ଗାଁ ଗହଲି ପିଲା ନା ଆମେ ମାନେ। ତ ବର୍ତ୍ତମାନ ରାତି ହେଇଗଲାନ, ରାତି ଟ୍ରେନ୍ ବି ବହୁତ ଲେଟ୍। ରାତିର ନଜାରା ଦେଖୁଥିବ। ଆମେ ପହଞ୍ଚି ଗନୁ ରାୟପୁର ରେଲୱେ ଷ୍ଟେସନ। ରେଲୱେ ଷ୍ଟେସନ ପହଞ୍ଚିଲା ମତେ ବହୁତ ଭଲ୍ ଲାଗଲା। ଖୁବ୍ ବେଲୁ ବସିଥିଲୁ ତ ଟାୟାର୍ଡ ଲାଗୁଥିଲା। ରାୟପୁର ଷ୍ଟେସନ ସବୁବେଲେ ଭିଡ଼ ହେସି। ତ ବର୍ତ୍ତମାନ ଆମେ ଅଟୋରେ ଯାଉଛୁଁ, ଅଟୋରେ ଯିମୁ। ଏଇଟା ଆମେ ଘଡ଼ି ଚକ୍କେ, ଘଡ଼ି ଚକ୍କେ ଆମେ ପହଞ୍ଚିନୁ ବର୍ତ୍ତମାନ। ଏଇଟା ହଉଛେ ଘଡ଼ି ଚକ୍। ମୁଇଁ ବର୍ତ୍ତମାନ ରାୟପୁର ପହଞ୍ଚି କରି ମୋର୍ ନାନା ଘରକେ ଆସଲିନ, ଆଉ ମୁଇଁ ଅଛେଁ ତାକର୍ ଛାତ ଉପରେ। ରାତି କାଣା ହେଲା ବୋଇଲେ ମୋର୍ ଫୋନ୍ରେ ଚାର୍ଜ ବି ନାଇଁ ଥାଇ, ଆଉ ମୁଇଁ ବେଶୀ ଟାୟାର୍ଡ ହେଇଯାଇଥିଲି। ଟ୍ରେନ୍ ବି ବହୁତ ଲେଟ୍ ଥିଲା, ତ ହେଥିଲାଗି ଭିଡ଼ିଓ ନାଇଁ ବନେଇ ପାରଲି। ତ ଏନେ କିଛି ନଜାରା ଏନ୍ତା ଅଛେ, ପଛଆଡ଼େ ଗୋଟେ ବନ୍ଧ ଅଛେ, ଇ ବନ୍ଧକେ ମୁଇଁ ତମକେ ମାନକେ ବୁଲେଇ ନେବି ଆଜି। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଏଇଟା ହଉଛେ ବନ୍ଧ। ଏଟାକେ ତେଲିବନ୍ଧା ବୋଲି କୁହାଯାଏସି। ଇନ ତେଲିବନ୍ଧା ବୋଲସନ୍। ରାୟପୁରରେ ଅଛେ ଘଡ଼ି ଚକ୍ର ପାଖେ ଟିକେ। ରାୟପୁର ରେଲୱେ ଷ୍ଟେସନରୁ ଘଡ଼ି ଚକ୍ ଆସବ, ଘଡ଼ି ଚକ୍ରୁ ତେଲିବନ୍ଧା ରାସ୍ତା, ରିଙ୍ଗ ରୋଡ। ଏଟା ଗାଡ଼ି ମଟର ମାନେ ଯାଉଛେ। ଇନିକେ ମୁଇଁ ପାଖରୁ ତମକେ ମାନକେ ଦେଖାବି, ଯିବି ଟିକେ ପରେ। ତ ମୁଇଁ ପହଞ୍ଚି ଯାଇଛେଁ ତେଲିବନ୍ଧା ତାଲାବକେ, ଆର୍ ମୋର୍ ସାଙ୍ଗେ ଅଛନ୍ ମୋର୍ ସାନ୍ ଭଞ୍ଜା ଗୁଟେ। ଆଉ ପଛଆଡ଼େ ମୋର୍ ରାୟପୁର ଲେଖା ହେଇଛେ। ସେଲ୍ଫି କ୍ୟାମେରା ବେଲେ ଉଲ୍ଟିଆ ଟିକେ ଦିଶୁଛେ। ଖରା ଟିକେ ହଉଥିଲା ବେଲେ ଆମେ ଛାଇରେ ବସି ପଡ଼ନୁ। ଆଉ ଇଟା ପୁରା ପାର୍କିଂ ଏରିଆ, ମାନେ ପାର୍କ ଯେନ୍ତା ଅଛେ, ଗୋଟେ ପାର୍କକେ ବୁଲି ଯିବ, ଗାର୍ଡେନ୍ ଯେନ୍ତା ହେନ୍ତା ଲାଗ୍ବା। ଇଟା ହଉଛେ ସେନର୍ ଲୋକେସନ୍। ମୋର୍ ରାୟପୁର ଲେଖା ହେଇଛେ ଏନେ। ଇ ଏରିଆ ଥି ସବୁବେଲେ କ୍ଲିନିଂ କରାଯାଉଥିସି, ଆଉ ହେଥିର୍ଲାଗି ସବୁବେଲେ ସାଫ ସୁତରା ଇନେ। ଆଉ ବୁଲୁଛୁଁ ଆମେ। ଇଟା ହଉଛେ ଗେଟ୍, ଇଟା କ୍ୟାଣ୍ଟିନ୍ ଏରିଆ, ମାନେ ଇଟା ସବୁ ଖାନା ପିନା ସବୁ ମିଲି ଯାଏସି ଇନେ। ଆଉ ଏନ୍ତା କିଛି ଅଛେ। ଇଟା ହଉଛେ ଗୋଟେ ସପ୍ ଥିଲା ଇନେ, ଯେନ୍ଟା କି ବେକେରୀ ଟାଇପ୍ ର। ଆମେ ଇନେ ଆଇସକ୍ରିମ୍ ଖାଇଲୁ। ଆଉ ଏଥି ମାଛ୍ ମାନେ ଅଛନ୍ ଦିଶୁଥିବା। ବହୁତ ଲୋକ୍ ଇନକେ ଆସନ୍ ଆଉ ମାଛ୍ ମାନକେ ଖାନା ଖିଲାସନ୍। ଲୋକମାନେ କାଁ କାଣା ମାନେ ଭସେଇ ବି ଦେସନ୍ ଇ ଜାଗା ଥି, ପୂଜା ପାଠ ବି କରସନ୍ ଇନେ। ଇନେ ସବୁବେଲେ ସଫେଇ କାମ ଚାଲିଥିସି ନା, ହେଥିର୍ଲାଗି କ୍ଲିନିଂ ଦେଖାଯାଏସି ଇଟା। ଆଉ ଇଟା ହଉଛେ ବନ୍ଦ ଥି। ଆମେ ଆକ୍ଚୁଆଲି ମାଛ୍ କେ କାଣା ବିସ୍କେଟ୍ କିନି କରି ଖିଲାମୁ ବୋଲି ଭାବୁଥିନୁ ଆଉ ଖିଲଉଥିନୁ ବି, ଅଣ୍ଡା ବି ଖିଲଉଛନ୍, ବି ଖିଲାବି ଏବେ। କହେସନ୍ ମାଛ୍ ମାନକେ କାଣା ଖିଲାଲେ ପରେ ଭଲ୍ ଆଏ ବୋଲି। ଦିନ ବେଲିଆ ଇନେ ହେତେ ଲୋକ୍ ନାଇଁ ହୁଅନ୍, ସନ୍ଧ୍ୟାନେ ବହୁତ ଲୋକ୍ ହେସନ୍। ଇଭିନିଂ ଟାଇମ୍ ର ପିକ୍ ବି ତମକୁ ଏନକେ ଦେଖାବି ଭିଡ଼ିଓ। ଭଞ୍ଜା ଆମର୍ ବହୁତ ନଟଖଟି ଆଏ, ବୁଲବୁଲିଆଟା ବେଶୀ ଖୁଚ୍ ଖୁଚ୍ ହଉଛନ୍, ବହୁତ ପ୍ୟାରା। ଆଉ ଇଟା ହଉଛେ ଫ୍ରଣ୍ଟ ସାଇଡ୍ ରୋଡ୍ ର। ରାତିର୍ ନଜାରା କିଛି ଏନ୍ତା ତେଲିବନ୍ଧଟା। ଇଟା ତାଲାବ୍, ବହୁତ ଲୋକ୍ ବୁଲବାକେ ଆଏସନ୍ ଇ ବନ୍ଧକେ। ଇଟା ବହୁତ ଦୂରର୍ ଲୋକମାନେ, ବହୁତ ଲୋକମାନେ, ପିଲା ଟୁକେଲ୍ ନୁ ନେଇକରି ବୁଢ଼ା ବୁଢ଼ୀ ନୁ ସଭେ ବୁଲବାକେ ଆଏସନ୍। ଇଟା ଗୁଟେ ୱାକିଂ ପ୍ଲେସ୍ ବାଗିର୍, ଯେନ୍ତା କି ଚାଲି ବୁଲି ମସ୍ତ ପୁରା ବଢ଼ିଆ ଜାଗା ଇଟା। କେବେ ବି ରାୟପୁର ଆସବ ଫ୍ରି ଟାଇମ୍ ନେ ବୁଲବା ଲାଗି ବୋଲେ ଇ ଜାଗାକେ ବି ଆସବ। ବେଶୀ କରି ଇଭିନିଂ ଟାଇମ୍ ଥି ବହୁତ ଭଲ୍ ଲାଗ୍ସି। ଆଉ ଇନେ ମୋର୍ ରାୟପୁର ଲେଖା ହେଇଛେ। ରାତି ଟାଇମ୍ ରେ ବହୁତ ଲୋକ୍ ଆଏସନ୍, ଆଜି କେନ୍ତା କମ୍ ଲୋକ୍ ଆଇସନ୍ କହି ନାଇଁ ପାରେ, ଲେକିନ୍ ଇ ଜାଗାରେ ଏତ୍କି ଲୋକ୍ ଆଏସନ୍ ଯେ ଇନେ ଛିଙ୍ଗଲି ବି ନାଇଁ ହଉଥାଏ। ତ ଚଲୁନ୍ ଭିଡ଼ିଓଟା ଶେଷ କର୍ମା। ଆଉ ମୁଇଁ ତ ଦେଖାଲି, କେନ୍ତା ଲାଗଲା, ଭଲ୍ ଲାଗଲା ବୋଲେ କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ।